ଇଟା ମୁଇଁ ବାହାରୁଛେଁ, ଗୁଟେ ଜାଗାକେ ଯିବାର ଅଛେ। ସଡନ୍ ପ୍ରୋଗ୍ରାମ ହେଲା, ମୁଇଁ ବି ନାଇଁ ଜାନିଥାଇ। ସକାଳୁ ସକାଳୁ ଜାନଲି, ତ ଏବେ ଇଟା ରେଡି ହଉଛେଁ ଯିବାର ଲାଗି। ତ ଆସୁନ୍, ଫୁଲ୍ ଭିଡିଓ ଦେଖିବେ, ଜାନିପାରିବେ ଯେ ମୁଇଁ କେନ୍କେ ଯାଉଛେଁ ଆଉ କେନ୍ତା ହେଇଛେ ସେ ଜାଗା ମାନେ ଯେ ଆପଣମାନକେ ମୁଇଁ ସବୁ ଦେଖାବି। ଆସୁନ୍, ଭିଡିଓ ଦେଖମା। ହ୍ୟାଲୋ, ଜୁହାର, ଜୟ ମା ମାହେଶ୍ୱରୀ, ଜୟ ଜଗନ୍ନାଥ। ମୁଇଁ ଆରାଧନା ସ୍ୱାଗତ କରୁଛେଁ ଆମର ଜଗନ୍ନାଥ ଦ୍ରୌପଦୀ ଭ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲ୍ ଅଛେଁ। ଆଜିର ଭିଡିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିବେ। ଯଦି ଆପଣମାନକେ ଭଲ ଲାଗେ, ସେୟାର କରିଦେବେ। ଆଉ ଯେନ୍ମାନେ ମୋର ଚ୍ୟାନେଲ୍ ଆସୁଛନ୍, ଭିଡିଓକେ ଦେଖୁଛନ୍, ସବସ୍କ୍ରାଇବ୍ ନା କର, ପ୍ଲିଜ୍ ଜଲ୍ଦି ଜଲ୍ଦି କରିକି ସବସ୍କ୍ରାଇବ୍ କରିଦେଉନ୍, ବେଲ୍ ଆଇକନ୍‌କେ ପ୍ରେସ୍ କରିଦେଉନ୍। ଆଜି ମୁଇଁ ଗୁଟେ ଜାଗାକେ ଯାଉଛେଁ, ଆଗରୁ ବି ଆପଣମାନକେ କହିଛେଁ, ଯେନ୍‌କି ଯାଉଛେଁ ଆଜ୍ଞା, ପୁରା ଗୁଟେ ବର୍ଷ ହେଇଗଲାନ ମୁଇଁ ସେନ୍‌କେ ଯାଉଛେଁ। ଏନ୍ତା ଡିସେମ୍ବର ମାସେ ମୁଇଁ ଯାଇଥିଲି। ତ ଆସୁନ୍ ଦେଖମା କେନ୍‌କେ ଯାଉଛେଁ ଯେ ମୁଇଁ। ଯାଉଛେଁ। ହଁ, ପାଇଲି। ଥିଲା, ଥାକେ ଥିଲା। ଥାକେ ଥିଲା। ଇଟା ମୁଇଁ ମାମୁଁ ଘର ଗାଁରେ ପହଞ୍ଚି ଗଲିନ, ବାଉସୁଣୀରେ, ଇଟା ଛକ୍ ଏ। ଆଉ ମୋର୍ ମାମୁଁର ମେଡିସିନ ଷ୍ଟୋର ବି ଇଟା ଲେଖା ଯେନ୍ ଅଛି, ଔଷଧ ଦୁକାନ ବୋଲିକିରି। ତ ଫ୍ରେଣ୍ଡସ୍, ଇଟା ତ ମୁଇଁ ପହଞ୍ଚି ଗଲିନ ବୌଦ୍ଧରେ। ଆଉ ବସ୍‌କେ ୱେଟ୍ କରବାକେ ପଡ଼ବା, ବସ୍ ଆସଲେ ମୁଇଁ ଫେର୍ ଗୁଟେ ଜାଗାକେ ଯିମି। ଏନେ I love ବୌଦ୍ଧ ବି ଲେଖା ଅଛେ। ତ ମୁଇଁ ଇନେ ଠିଆ ହେଇଥିମି, ବସ୍ ଆସଲେ ଯିମି। ଏବେ ଇଟା ବସ୍‌ଟା ପହଞ୍ଚି ଗଲାନ ବି, ବହୁତ ଟାଇମ୍ ୱେଟ୍ କଲି, ଅଧା ଘଣ୍ଟା ପାଖାପାଖି, ତାପରେ ଯେ ବସ୍ ଇଟା ଆସିଛେ। ଇଟା ହଉଛେ ଆମର ବୌଦ୍ଧର ବ୍ରିଜ୍, ଯେନ୍‌ଟା କି ମହାନଦୀ ଆସିଛେ ଆଡୁ। ଆରୁ ମତେ ସୋନପୁର ବ୍ରିଜ୍ ଆଉ ବୌଦ୍ଧର ବ୍ରିଜ୍ ନିକେ ପୁରା ସମାନ ଲାଗ୍‌ସି। ଆରୁ ପାଣି ବି ଦେଖୁନ୍ କେତେ ଆସୁଛି ଯେ। ବୌଦ୍ଧ ଆରୁ କିଆକଟା ଡେଗି ସାରିଲା ପରେ ନିକେ ଜଙ୍ଗଲ ଟିକେ ହେସି। ଆମର ସେପଟେ ଯେନ୍ତା ଅର୍ଜୁନପୁର ଛକରେ ଜଙ୍ଗଲ ବହୁତ ହେସି, ତ ଇଆଡ଼େ ନିକେ ହାତୀର ବି ବହୁତ ଡର ଥିସି। ହାତୀ ବାହାରସନ୍ ବି। ଏବେ ତ କେତେ ଦିନ ତଲେ ଏକା ବାହାରିଥିଲେ ଯେନ୍ ଆମର କଦଲୀଗଡ଼ ନେ। ନାନୀ ଘରେ ଗଲେ ନିକେ ବାଇକ୍‌ରେ ଇଟା ଡର ଲାଗ୍‌ସି, ହାତୀର ଭୟ ଥିସି ଟିକେ। ଆଉ ଇଟା କିନି ଆପଣମାନେ ଜାନି ବି ଥିବେ କେତେ ଜଣ, ମାଣିତ୍ରୀ ବ୍ରିଜ୍, ଯେନ୍‌ଟା କି 9 ବର୍ଷ ତଲେ ଯେନ୍ ବଡ଼ ଆକ୍ସିଡେଣ୍ଟ ହେଇଥିଲା, ଏଇ ଆକ୍ସିଡେଣ୍ଟରେ ବହୁତ ଜଣ ସ୍ପଟ୍ ଡେଥ୍ ବି କରିଥିଲେ। ତ ଇଟା ଏବେ ନୂଆ ବ୍ରିଜ୍ ବନା ହେଇଛେ। ତାପରେ ମୁଇଁ ଇଟା ଉଡସିଙ୍ଗାର ମନ୍ଦିର ପାଖ ପାଖ ଆସଲିନ, ଯେନ୍‌ଟା କି ତପ୍ତକୁଣ୍ଡ ବୋଲେ ପ୍ରାୟ ଲୋକ୍ ଜାନିଥିବେ। ଆଉ ବହୁତ ଭିଡ଼ ବି ହେସି ଇ ମନ୍ଦିରରେ। ଆଉ ଇନେ ନିକେ ବହୁତ ଟେ କୁଣ୍ଡ ଅଛେ, ଯେନ୍‌ଟା କି ଆଘ ରକ୍ତ କୁଣ୍ଡ ବି ଥିଲା। ମୋର୍ ମାମା କହେସନ୍ ମୁଇଁ ଦେଖିଛେଁ ବୋଲିକିରି। ଆଉ କିଆ ବଣ ନିକେ ବି ବହୁତ ଟେ ଅଛେ। ଆରୁ ଆଘ ତ ବହୁତ ଘଞ୍ଚ ହେଇକିରି ଥିଲା କିଆ ବଣଟା ବି, ଆସଲେ ଡର ବି ଲାଗେ ପରେ। ଆର୍ ଏନ୍ତା ତ କିଆ ବଣ ହେଇଥିଲେ ନାଗ ସାପର ବି ବହୁତ ଭୟ ଥିସି। ଆଉ ଏଇଟା ହଉଛେ ମେନ୍ ଗେଟ୍‌ଟା ମନ୍ଦିରର, ତାପରେ ଭିତରକେ ମନ୍ଦିର ଅଛେ। ଆର୍ ମୁଁ ପହଞ୍ଚି ଗଲିନ ଏଇଟା ମୋର୍ ମାର୍ ମାମୁଁ ଘରେ ମାଳିପଦର, ଯେନ୍‌ଟା କି ଆଠମଲ୍ଲିକର ପାଖେ ଅଛେ। ଆଉ ଛୁଆ ଦିନେ କିନି ମାର୍ ସାଙ୍ଗେ ଆସୁଁ, ବହୁତ ବଢ଼ିଆ ଲାଗେ। ଆରୁ ଛୁଆ ଦିନେ ତ ବସ୍ ଦେଖବାର୍ ଲାଗି ମଜା ଲାଗେ ନା, ରୋଡ୍‌କେ ବାହାରଲେ କେ ବସ୍ ଦେଖିବେ, ଯେନ୍ କି ମେନ୍ ରୋଡ୍‌ରେ ମାର୍ ମାମୁଁ ଘର ଅଛେ। ଆଉ ଦେଖୁନ୍, ଇ ଯେନ୍ ଗ୍ରୀନ୍ ଘରଟା ନିକେ ମେନ୍ ଗେଟ୍, ମାନେ ବଡ଼ ଗେଟ୍ ଯେନ୍ ଲାଗିଛେ, ଏଟା ହଉଛେ ମୋର୍ ମାର୍ ମାମୁଁ ଘର। ଇନକେ ଆସଲେ ନିକେ ମୋର୍ ମାଉସୀ ମାନଙ୍କର ସାଙ୍ଗେ ଆମେ ଜୁରକେ ବି ଗାଧେଇ ଯାଉଥିଲୁ ଛୁଆ ଦିନେ, ମଜା ଲାଗେ। ତ ଫ୍ରେଣ୍ଡସ୍, ମୁଇଁ ଏଇଟା ପହଞ୍ଚି ଗଲିନ ଆମର ଆଠମଲ୍ଲିକର ଟାଉନରେ। ଆଉ ଏଇଟା ହଉଛି ଫିଲ୍ଡ ଏ। ତ ଆଗକେ ଦେଖମା ମୁଇଁ କେନ୍‌କେ ଆସିଗଲି ଯେ, ଆର୍ ହେତ୍କି ବେଲୁ ଯେନ୍ କହୁଥିଲି ମୁଇଁ ଗୁଟେ ଜାଗାକେ ଯାଉଛେଁ ବୋଲିକିରି, ଫାଇନାଲି ମୁଇଁ ସେ ଜାଗାରେ ପହଞ୍ଚି ଗଲିନ। ଜିଜୁ ମତେ ନେଇଯାଇଥିଲେ ଏଇଟା ବସ୍ ଷ୍ଟାଣ୍ଡକେ, ତ ଜିଜୁର ସାଙ୍ଗେ ମୁଇଁ ଆସୁଛେଁ। ଆଉ ବେଶୀ ବି ଦୂର ନେଇ ସେ ବସ୍ ଷ୍ଟାଣ୍ଡରୁ ନାନୀ ଘରକେ, ତଥାପି ବି ଜିଜୁ ଏଇଟା ମତେ ନେଇଯାଇଥିଲେ। ଆଉ ଏଇଟା ଆମର ଗୁଲୁ ସ୍କୁଲ ଏ, ୱିଜଡମ୍ ଇଣ୍ଟରନ୍ୟାସନାଲ ସ୍କୁଲ। ଏଇଟା ଯେନ୍ ବନ୍ଧନ ବ୍ୟାଙ୍କ ଲେଖା ହେଇଛେ ନା, ଡବଲ ଷ୍ଟେୟାର ହେଇଛେ, ହେଟା ହଉଛି ନାନୀ ଘର ଘର। ତ ଆମେ ଏଇଟା ପହଞ୍ଚି ଗଲୁନ ନାନୀ ଘରେ। ଫାଇନାଲି ପହଞ୍ଚି ଗଲି ନା ଏଇଟା ମୋର୍ ନାନୀ ଘରେ। ଜିଜୁ ମତେ ଛାଡ଼ିଦେଲେ, ଆଉ ଫେର୍ ଏଇଟା ଅଫିସ ଯାଇଛନ୍। ନାନୀ। ଚାଉମିନ ଆଉ ଏଇଟା କାଣା କି ସୁଜି? ଇସ୍, କଲରିଂ କଲରିଂ ପାରା ମାନେ ପୁରା। ଆ, ଆ, ଆ। ହେଁ? ହେନ୍ତା କେଁ? ଖାଲି ବୁଲି ଯାଇଥିଲେ ଇଆଡ଼େ ବୋ। ସରପ୍ରାଇଜ! ଏ ଗୁଲୁ ମତେ ଖୁଜବାରେ ବୋଲଛେ, ମୁଇଁ ଗୁଲୁକେ ଖୁଜୁଛେ। ଲୁକି ଗେଇଥିଲୁ? ହଁ, ବାପା ଗଲେ ନା। ତୁ ଏଇନେ ବଇବୁ? ମା ପାଖେ ବଇବୁ ତ? ହବ। ଲଙ୍କା ଯେତେ ରାଗ କାଣା କରୁଛି। ଗୁଟେ ଗୁଟେ ପତଲା ଥିସି ବି ଆର୍ ବହୁତ ରାଗ କରସି ଗୋ। ଟମାଟୋ ଚିଟଲେ ତ ମସ୍ତ ଲାଗ୍ବା ଗୋ। ମା, ଏଇନେ ବସ। ଏଇନେ ସୁବିଧା ଅଛି। ସୁବିଧା। ତୁଇ କାଣା କରବୁ? କାଣା କରବୁ ତୁଇ? ଲେଖ ତ। କାଣା ଲେଖବୁ କହ ତୁଇ? ଓଡ଼ିଆ ବୁକ୍ ଦେଖିକି। ହଁ, ଲେଖ। ଆଣୁଛେ। ଯା ଆଣବୁ ଯା। ବାପା ବୋତଲଟେ ଆଣିଥିଲେ। ୱାଓ, ସୁନ୍ଦର ବୋତଲଟେ ରେ ଧନ। ଆର୍ ନାନୀ ଘରକେ ଇଟା ଆସିଛେ। ଆଉ ଶୁଇଛେ ଟିକେ, ଟାଇମ୍ ବି ହେଲାନ, ବାକି କଦରା କଦରା ଲାଗୁଛେ। ନାନୀ ଘରକେ ଆସଲେ ରେଷ୍ଟ ବି ମିଲସି। ଶୀତ୍ ଦିନ କିନି ନାନୀ ଘରେ କିନି ବହୁତ ଥଣ୍ଡା ବି ଲାଗୁଛେ ଇନ। ଆଉ ଫ୍ରେଣ୍ଡସ୍, ଆଜି ଲାଗି ଆମର୍ ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓଟା ଭଲ୍ ଲାଗଲେ ବହୁତ ମାତ୍ରାରେ ସେୟାର କରବେ ଆଉ ମୋର୍ ଚ୍ୟାନେଲ୍ କେନ୍ତା ସବୁବେଲେ ସପୋର୍ଟ ବି କରୁଥିବେ। ରହିଲି, bye bye and take care.